ହ୍ୟାଲୋ, ହାଇ, ନମସ୍କାର, ମୁଇଁ ରବି ବିନ୍ଧାଣୀ। ତ ଆଜୁକ୍ ଜନ୍ ଦଶରା ମା ଆମର୍ ଖବର ଦେଲା ତିକେନ୍ ବସ୍ତା ମଣ୍ଡାବାଟି ମା। ତ ଆମର୍ ସବୁ କରମ ରାଜା ଟିମ୍ ସବୁ ଯାହିଅ, ଆର୍ ତୋହରାଉ ଯେସନ୍ ପହଞ୍ଚବେ ଉଠିନ୍। ଆର୍ ଉଠିନ୍ ଆମର୍ ଚନ୍ଦ୍ରମୋହନ, ସୁନୀଲ ଦା, ବାଉଳା ଦାଦା, ସୋମନାଥ ଦାଦା, ସବୁ ଲୋକ୍ ଯାହିଅ। ଆରୋ ବାଜାବାଲା ବୁଲେଟ୍ ଦାଦାର ପହଞ୍ଚେତ ଉଠିନ୍। ଆର୍ ବହୁତ ମାତ୍ରାମା ଉଠିନ୍ ଆମର୍ ମଜା ମସ୍ତି ହତିକ୍ ସବୁ ମାଇ ବହିନ ଏକଠିନ୍ ନାଚବ୍ ଆର୍ କରମ ରାଜାକେ ଗୁହାରି କରବି ଏଖେନ୍। ଆର୍ ଯେସନ୍ ଇ ବଛର ଯେସନ୍ ବହୁତ ଜୁରଦାର ହତିକ୍ ବୋଲି ମୁଇଁ ଆଶା ରାଖଲା ହଁ। ଯେସନ୍ ବସ୍ତା ଖୁଣ୍ଟା ମା ହଲି ଯେସନ୍ ଅସନେଇ ଆମର୍ ମଡ଼ା। ଜାଲ ଭରିଆ ଧୂଳା କିଆ ଭରି ସିନ୍ଦୁର, ହୋ, ହୋ, ହୋ। ଜାଲ ଭରିଆ ଧୂଳା କିଆ ଭରି ସିନ୍ଦୁର, ହୋ, ହୋ, ହୋ। ଆମେ ଶ୍ୱଶୁର, ଆମେ ଭୁଲି ନା ଯାବେ ହେ ଦାଦା ଦିଦିକା, ନିହାତି ପହଞ୍ଚବେ ହେ। ଇ ବଛର ଆରୋ ଟୁକୁ ମଜା କରବ୍, ଆରୋ ମସ୍ତି କରବ୍, କରମ ରାଜା ଠିନ୍ ଆରୋ ଧ୍ୟାନ ମା ନାଚବ୍, ଆର୍ ଏକର କୃପା ଆଶୀର୍ବାଦ ଯଦି ଆମର୍ ପାସେ ରହତିକ୍, ନିହାତି ଆରୋ ବଡ଼ ବଡ଼ ଷ୍ଟେଜକେ ଯାଇକୁନ୍ ପହଞ୍ଚି ପାରବ୍। ନମସ୍କାର, ଜୟ କରମ ରାଜା।